ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଫେର୍ ଥରେ ସ୍ୱାଗତ କରୁଛେ ଆମର ସମ୍ବଲପୁରୀ ବିଦ୍ୟାଳୟ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଯେନ୍ତାକି ତମେ ଦେଖିପାରୁଥିବ ଯେ ହେଡ଼ିଂ ଦିଆହେଇଛେ ଡମି ପ୍ରୋନାଉନ୍, ଆଉ ଏଇଟା ହେଲା ଆମର ଲାଷ୍ଟ ପ୍ରୋନାଉନ୍ ଟାଇପ୍, ଯେନ୍ଟାକି ଆଜି ଆମେ ଫିନିଶ୍ କର୍ମା, ସାର୍ମା, ଆଉ ତାର୍ ବାବଦରେ ଆମେ ପଢ଼୍ମା। ତ ଇତାର୍ ଆଘନୁ ଆମେ distributive pronoun, indefinite pronoun, then reciprocal pronoun, ଇଟା ମାନେ ଆମେ ସାରିଛୁଁ। ତାର୍ ପର୍ସନାଲ୍ ପ୍ରୋନାଉନ୍, ବହୁତ ସାରା ଯେତ୍କି ବି 8-10 ପ୍ରକାର ଅଛି, ଆମେ ପ୍ରୋନାଉନ୍ ମାନକେ ମାନେ ପଢ଼ି ସାରିଛୁଁ। ଏବେ ଲାଷ୍ଟ ଅଛେ, ଯେନ୍ଟା ହେଲା ଆମର୍ ଡମି ପ୍ରୋନାଉନ୍। ତ ଚାଲ ଷ୍ଟାର୍ଟ କର୍ମା ଡମି ପ୍ରୋନାଉନ୍କେ ପଢ଼ବାର୍ଟା। ଏ ଦେଖ, ଏ ଯେନ୍ ଡମି ପ୍ରୋନାଉନ୍ ବୋଲେ ଏ କାଣା? ଇଏ ତ ପହଲା ଗୋଟେ ଫିଲର୍ ଏ। ଫିଲର୍ ବୋଲେ କାଣା? ଭାବି ଦିଅ, ଇଟା ଗୋଟେ ଇଲେକ୍ଟ୍ରିକ୍ ବୋର୍ଡ ଏ, ହେଲା। ଡମି ଗୋଟେ ପ୍ରଡକ୍ଟ ଆଏସି। ଦେଖ, ଇଟା ସୁଇଚ୍ ମାନେ ଇନୁ ଲାଗଲା। ଭାବି ଦିଅ, ଇଟା ସୁଇଚ୍ ମାନକର୍ ଜାଗା ଏ, ଆଉ ଇଟା ସକେଟ୍ ମାନକର୍ ଜାଗା ଏ, ଯେନ୍ଥିରେ ତମେ ପ୍ଲଗ୍ ମାନକେ ଲଗାସ। ତ ପହଲା ଆମେ କାଣା କରନା, ଇନ ଗୋଟେ ପଙ୍ଖାଟେ ଝୁଲାନା, ଇନ ବଲ୍ବଟେ ଲଗାନା, ଆଉ ଇନ ଟିଭି ଦେଖନା। ତ ଆମେ କାଣା କରନା, ଇଟା ପ୍ଲଗ୍ ଇଥି ଦେନା, ତ ଇତାର ସୁଇଚ୍ ଇଟା ଏ, ହେଲା। ତାରପରେ ପଙ୍ଖାର ସୁଇଚ୍ ଇଟା ଏ, ହେଲା, ପଙ୍ଖାର ସୁଇଚ୍ ଇଟା ଏ, ତାରପରେ ଇଟା ଟିଭିର ସୁଇଚ୍ ହେଇଗଲା, ଆଉ ଇତାର ସୁଇଚ୍ ଇଟା ଏ, ହେଲା, ଆଉ ଇଟା ଇଟା ଏ, ଆଉ ଇଟା ଇଟା ଏ। ତ ତୁମେ ଦେଖବ ଯେ ଇ ଭିତରେ ଗୁଟେ ବଞ୍ଚିଗଲା, ଇ ସୁଇଚ୍ଟି ବଞ୍ଚିଗଲା। ତ ଆମେ ଯଦି କିଛି ଆମର୍ ଜିନିଷ୍ ହେନ୍ତାଟା ନାଇଁ ଆସେ କି ନାଇଁ ନ ବୋଲେ ଆମେ କାଁ କରି ଲଗାମା ଫିର୍? ଭାବି ଦିଅ, ଆମକେ ଗୁଟେ ଜିନିଷ୍ଟେ ଲଗାବାର୍ ଥିଲା, ଆମେ କେନ୍ସି ବି ଆଉ ଗୁଟେ କନେକ୍ସନ୍ଟେ ଦେବାର୍ ଥିଲା ବୋଲେ ଆମେ କାଣା କରନା? ସେ କନେକ୍ସନ୍ ଆମେ ତ ନି ଦେବାର୍ ବେଲେ ସେଟା ଭେକେନ୍ସି ପଡ଼ିଯାଉଛେ। ଯେତେବେଲେ ସେଟା ଭେକେନ୍ସି ପଡ଼ିଯାଉଛେ ବେଲେ ସେ ଜାଗାରେ ଖୁଲା ରହିଯାଉଛେ। ଯେତେବେଲେ ଏଟା ଖୁଲା ରହିଯାଉଛେ ବେଲେ ବୋର୍ଡ ତ ଏକଦମ୍ ଖୁଲା ରହିଲେ ଭଲ୍ ନାଇଁ ଲାଗେ। ତ ଆମେ କାଣା କର୍ମା? ଏଟାକେ ଫିଲ୍ କର୍ମା, କେନ୍ସି କାଣା ଗୁଟେ ଦେଇକରି ଚୁଟ୍ମା। ତ ଯେତେବେଲେ ଦୁକାନ୍କେ ଯିମା ଆମେ, ଇଲେକ୍ଟ୍ରିକ୍ ଦୁକାନ୍କେ, ବେଲେ ସେନ ଗୁଟେ ପ୍ରଡକ୍ଟର ନାଁ ଅଛେ, ତାର୍ ନାଁ ହେଲା ଡମି, ତାକେ ଡମି ପ୍ଲେଟ୍ କହେସନ୍। ସେ ଡମି ପ୍ଲେଟ୍କେ ଆନିକରି ଆମେ ଇନ ଲଗାମା, ଯାହାର ଦ୍ୱାରା ଆମର୍ ଇ ଯେନ୍ ପୁରା କଣାଟା ଫୁଲଫିଲ୍ ହେଇଯିବା। ତ ବାକି ତ ସୁଇଚ୍ ମାନେ ଲାଗିଛେ, ଇନ ସୁଇଚ୍ ଲାଗିଛେ, ଇନ ସୁଇଚ୍ ଲାଗିଛେ, ଇଟା ବି ଲାଗିଛେ, ଇଟା ବି ଲାଗିଛେ, ହେଲା, ଆଉ ଇନ ବି ଲାଗିଛେ। ଇଟା ଖାଲି କାଣା ଥିଲା? ମେଲା ଥିଲା। ତ ଇନ ଆମେ କାଣା କରନା? ଆନିକରି ଡମି ପ୍ଲେଟ୍ଟେ ଆନା ଲଗେଇଦେଲା, ଠିକ୍ ଅଛେ। ତ ଇଟା ଆମର୍ ଫିଲ୍ ହେଇଗଲା। ତ ଇ ବୋର୍ଡରେ ଇତାର ରୋଲ୍ଟା କାଣା କଲା? ଇଏ ଫିଲ୍ କଲା, ତ ଗୁଟେ ଫିଲର୍ ଏ। କିନ୍ତୁ ଇଂଲିଶ ଗ୍ରାମାରରେ ଇତାର କାଣା କାମ୍, ଇଟାକେ ନେଇକରି ଫିର୍ କେନ୍ତା ବେଲେ ତମେ ଟିକେ ଟିକେ ଇହାଦେ ବୁଝିପାରୁଥିବ ଯେ ଇଏ କାଣା କରସି, କେନ୍ସି ବି ଗୁଟେ ଜିନିଷ୍ର କେନ୍ଟା ଗୁଟେ ଅଧୁରା ଅଛି, ଗୁଟେ ଜିନିଷ୍ଟେ ସେନ ଲାଗବାର୍ କଥା କିନ୍ତୁ ତାର ଆବଶ୍ୟକ ନାଇଁନ, ବେଲେ ସେ ଜାଗାରେ ଆମେ କାଣା କରସୁଁ? ଫିଲ୍, ମାନେ ଫିଲର୍କେ ୟୁଜ୍ କରସୁଁ, ମାନେ ଡମିକେ ୟୁଜ୍ କରସୁଁ, ସେ ହୋଲ୍କେ, ସେ ଖାଲି ଜାଗାକେ ତାହାକେ ମାନେ ବସାବାର୍ ଲାଗି, ହେଲା। ତ ଦେଖ, dummy pronouns are words that do not have real meaning but are used to fill the subject position in a sentence. ଅର୍ଥାତ୍ ଇଏ କାଣା କରବା? ଇଟା ଗୁଟେ ଏନ୍ତା ୱାର୍ଡ ଏ, ଯେନ୍ ୱାର୍ଡଟା ଗୁଟେ ବାକ୍ୟରେ ଆମେ ଏତେବେଲେ ବ୍ୟବହାର କର୍ମା, ଯେତ୍କି ବେଲେ କାଣା କରବା, ଇତାର କିଛି ରିଏଲ୍ ମିନିଂ ନାଇଁନ, କିନ୍ତୁ ଇଏ ବାକ୍ୟରେ ସବଜେକ୍ଟର ତାର୍ ସ୍ଥାନକେ ପୂରଣ କରବାର୍ ଲାଗି ବ୍ୟବହାର କରାଯିବା। ହେଲା, ସବଜେକ୍ଟର ସ୍ଥାନକେ ଇନ ଲେଖା ହେଇଛେ to fill the subject position। ସବଜେକ୍ଟର ଯେନ୍ ପୋଜିସନ୍ଟା ଥିବା, ସେହି ପୋଜିସନ୍ ଜାଗାରେ ଇଟାକେ ଆମେ ମାନେ ଫିଲ୍ କରସୁଁ, ଲଗାସୁଁ ସେ ଜାଗାରେ, ହେଲା। ତ ସବଜେକ୍ଟ ପୋଜିସନ୍ ଇନ୍ ସେଣ୍ଟେନ୍ସ, ହେଲା। କେଁଥିର୍ ଲାଗି ଆମେ ଯେ ଯେତେବେଲେ ଆମକେ ମାନେ ସବଜେକ୍ଟର ହେନ ଦରକାର ପଡ଼୍ସି ବୋଲିକରି, ହେଲା। ତ ସେଣ୍ଟେନ୍ସ କେନ୍ତା ବନବା ଦେଖ। It is raining. ମୁଇଁ ବାକ୍ୟଟେ ବନାନି, କାଣା କହେନି? It is raining, ଅର୍ଥାତ୍ ବର୍ଷା ହେଉଅଛି। କାଣା ହଉଛି? ବର୍ଷା ହେଉଅଛି। It is 9 o'clock. ହେଲା, କାଣା? 9ଟା ହୋଇଅଛି। It is 30 degree Celsius today. ହେଲା। ଆଜି 30 ଡିଗ୍ରୀ ଅଛି, ହେଲା। It is 30 degree Celsius today. ତ ଇନ ଦେଖ, ଇନ ତିନ୍ ପ୍ରକାର, ତିନଟା ଡିଫରେଣ୍ଟ ପ୍ରକାର ଆମେ ବାକ୍ୟ ଇନ ମୁଇଁ ତମକେ ବତେଇଛେଁ, ଆଉ ଆମେ ଜାନମା ବି। ପହଲା ଦେଖ ଯେ It is raining, ତାର ଓଡ଼ିଆଟା କାଣା ହଉଛେ? ବର୍ଷା ହେଉଅଛି। ବର୍ଷା ହେଉଅଛି। ଇନ କାଣା ହେଉଅଛି ବେଲେ ବର୍ଷା ହେଉଅଛି, ହେଲା। କିନ୍ତୁ ଇଂରାଜୀରେ ତ ରେନ୍ ବୋଇଲେ ବର୍ଷା ଆଉ ହେବାରଟା ବି ରେନିଂ ବୋଲିକରି ଆମେ ଦେଖିଦେନା। କିନ୍ତୁ ଇତାର କିଛି ନିଜର ଅର୍ଥ ଅଛେ କେଁ ଇ ଇଟ୍ର? Is ତ ଇଟା ଦେଖଉଛେ ଆମର ହେଲ୍ପିଂ ଭାର୍ବ ଏ, ଇନ ବର୍ତ୍ତମାନ କାଲକେ ଦେଖଉଛେ ଯେ ପ୍ରେଜେଣ୍ଟ ସିଚୁଏସନରେ ବର୍ଷାଟା ହଉଛେ। ଇନ ୱାଜ୍ ଲାଗିଥିତା ବୋଇଲେ it was raining ବୋଇଲେ ବର୍ଷା ହେଉଥିଲା, ହେଲା। ଆଉ it will be rain ବୋଇଲେ ବର୍ଷା ହେବା, ହେଲା। It will be raining ବୋଇଲେ ବର୍ଷା ହେଉଥିବା, ବୋଇଲେ ଭବିଷ୍ୟତକେ ସେଟା ଦେଖାବାରଟା। ତ ଇନ ହେଲ୍ପିଂ ଭାର୍ବ ଏଇଟା, ଆଉ ଇନକା କାଣା ଆମର ଟାଇମ୍ ଦେଖଉଛେ। ତ କିନ୍ତୁ ଇଟ୍ଟା କାଣା? ଯଦି ଆମେ ଇଟ୍ର ଅର୍ଥ ଏହା ବୋଲିକରି ଜାନିଛୁଁ, ଏହା ବର୍ଷା ହେଉଅଛି, ହେନ୍ତା କହିପାରମା ଆମେ? ଏହା ବର୍ଷା ହେଉଅଛି ତ କହି ନି ପାରୁ। ଏନ୍ତା ଯଦି କହେମା ବୋଇଲେ ଓଡ଼ିଆ ଭାଷାରେ ଏକଦମ ପୁରା ଗଲତ ନୁ ଗଲତ ହେଇଯିବା। ତ ଇତାର ମତଲବ କାଣା? ତ ଇତାର ନିଜସ୍ୱ ଅର୍ଥ କିଛି ନାଇଁନ, ନିଜର ତାର ରିଏଲ ମିନିଂ ନାଇଁନ। କିନ୍ତୁ ଇଏ କାଣା କରୁଛେ, ଯେହେତୁ ଆମେ ଗୁଟେ ଭାର୍ବକେ ଆନୁଛୁଁ, ଆଉ ଭାର୍ବ ଇନ ପୁରା ସବଜେକ୍ଟ ଦରକାର ହିଁ ନି, ମାନେ ଏନ୍ତା ଭାର୍ବ ଏ, ଯେନ୍ ଭାର୍ବଟା ତାହାକେ ତାର୍ ଅର୍ଥକେ ମାନେ ବତାବାର୍ ଲାଗି କେନ୍ସି ବି କିମ୍ବା ତାର୍ ଆକ୍ସନ୍କେ ଦେଖାବାର୍ ଲାଗି ସବଜେକ୍ଟର ହିଁ ଦରକାର ନି ପଡ଼ବାର୍, ତାର୍ ଅର୍ଥ ଆସିଯାଉଛି ବୋଇଲେ ସେନକା ସବଜେକ୍ଟର ହିଁ ମାନେ ଦରକାର ନାଇଁନ। କିନ୍ତୁ ସବଜେକ୍ଟର ଜାଗାଟା ଖାଲି ନି ରହେବାର୍ କଥା, କାରଣ ଯେତେବେଲେ ଆମେ ଗୁଟେ ସେଣ୍ଟେନ୍ସଟି ଇଂରାଜୀରେ ବନାମା ବୋଇଲେ ସବଜେକ୍ଟ ଆଉ ଭାର୍ବ ଆସବାରଟା ଜରୁରୀ ଏ। କାଣା? ସବଜେକ୍ଟ ଆଉ ଭାର୍ବ। ତ ଫିର୍ ଇଏ ଭାର୍ବକେ ତ ସବଜେକ୍ଟର କିଛି ଆବଶ୍ୟକ ନାଇଁନ, କାରଣ ରେନିଂ ବୋଇଲେ ତ ଆମେ ଜାନୁଛୁ ବର୍ଷା ହେଉଛେ ବୋଲିକରି। ଫିର୍ ଆମେ କାଁ କରି ସବଜେକ୍ଟ ଆନମା? କାରଣ ଇଏ ତ ନିଜସ୍ୱ ଅର୍ଥ ରଖୁଛେ ନା, ସେ ତ ଦେଇ ଦଉଛେ ଅର୍ଥ। ବର୍ଷା ହେଉଛେ ବୋଇଲେ ଆମେ ତ ପୁରା ବୁଝି ପକଉଛୁ କି ହଉଛେ, ବର୍ଷା ହେଉଛେ, ବର୍ଷା ବର୍ଷୁଛେ ପୁରା ଏକଦମ। ତ ସେ ଜାଗାନ ସବଜେକ୍ଟର କିଛି ଇତାକେ ଦରକାର ନାଇଁନ। ବଟ୍ ଆମେ ସବଜେକ୍ଟ ଜାଗାରେ ତ କାହାକେ କିଛି ରଖମା ନା, କାରଣ ଆମର ଇଂରାଜୀରେ ସେଣ୍ଟେନ୍ସଟା କେନ୍ତା ବନସି? ସବଜେକ୍ଟ ଆଉ ଭାର୍ବରେ। ତ ଆମେ ସବଜେକ୍ଟ ଜାଗାରେ ତାହାକେ ରଖବାର୍ ଲାଗି ବୋଲିକରି ଆମେ ଗୁଟେ ଦୁଇଟା ଶବ୍ଦକେ ବ୍ୟବହାର କରସୁଁ। ସେ ଶବ୍ଦ ହେଲା, ଗୁଟେ ହେଲା ଇଟ୍ ଆଉ ଗୁଟେ ହେଲା ଦେୟର। ଗୁଟେ ହେଲା ଇଟ୍ ଆଉ ଗୁଟେ ହେଲା ଦେୟର। ଯେନ୍ ଜାଗାନ ଇଟ୍ଟା ଡିଷ୍ଟାନ୍ସକେ ବତାସି, ଟାଇମ୍ ବତାସି ଆଉ ୱେଦର ବତାସି ଆଉ ଜେନେରାଲ ଷ୍ଟେଟମେଣ୍ଟ। ଜେନେରାଲ ଷ୍ଟେଟମେଣ୍ଟ ଲାଗି ବି, କେନ୍ସି ପୁରା ସୋଚ୍ ଆମର ଡେଲି ଲାଇଫର କେନ୍ସି କଥା ଲାଗି ବି ଆମେ ଏଟାକେ ବ୍ୟବହାର କରସୁଁ। କାହାକେ? ଇଟ୍କେ। ତ ମେନଲି ଇନ ଦେଖ, It is raining, ଅର୍ଥାତ୍ ଇନ କାଣାକେ ଦେଖଉଛେ? ଇନ ୱେଦରକେ ଦେଖଉଛେ। ୱେଦର ଲାଗି ଆମେ କାଣା ଲଗାମା? ଇଟ୍ ଲଗାମା। ତାରପରେ ଟାଇମ୍, It is 9 o'clock. ତମେ ଦେଖ, 9ଟା ବାଜିଛେ। 9ଟା ହେବାରଟା ଇଏ ତ କେନ୍ସି ବି ସବଜେକ୍ଟର କିଛି ଆବଶ୍ୟକତା ନାଇଁନ, କାରଣ ଇତାର ଅର୍ଥଟା ଆମେ ବୁଝି ପକଉଛୁ, ହେଲା। ଏକ୍ସନ୍ ଆଉ ଭାର୍ବ, ମାନେ ଯେନ୍ ଏକ୍ସନ୍ଟା ଭାର୍ବର ପୁରା ସାଙ୍ଗେ ପଲେଇ ଆଉଛି। କାଣା ତାର୍ ପୁରା ଏକଦମ ତାର୍ ଅର୍ଥ ସାଙ୍ଗେ ପଲେଇ ଆଉଛି। ଅର୍ଥାତ୍ ଇଟା ତମେ ଦେଖବ ବୋଇଲେ ସବଜେକ୍ଟ ସାଙ୍ଗେ ପଲେଇ ଆଇଲା ଭଳିଆ ଲାଗୁଛେ ଆମକେ, 9ଟା ବାଜିଛେ ବୋଇଲେ ଇଟ୍ର ଇନ କିଛି ରୋଲ୍ ନାଇଁନ। ତ ଇଟା କିଛି ଇତାର ରିଏଲ୍ ମିନିଂ ଇନ ନାଇଁନ। ଇଟା ପୁରା ଏକଦମ ଡମ୍ବି ଏ, ଚୁପଚାପ ବିଚରା। ଇଏ କାଣା କରୁଛେ? ଗୋଟେ ସବଜେକ୍ଟର ପ୍ଲେସ୍ରେ ବ୍ୟବହାର ହଉଛେ, ଯାହାକେ ସବଜେକ୍ଟର ତାର ଖାଲି ଜାଗାରେ ଆମେ ତାହାକେ ବ୍ୟବହାର କରୁଛୁ। Then it is 30 degree Celsius today. ତ ଭାବି ଦିଅ, ଟେମ୍ପରେଚରର କଥା କହୁଛୁ ଆମେ, ହେଲା, ୱେଦରର କଥା କହୁଛୁ। ତ ୱେଦରଟା ଆଜ୍ କାଣା ଅଛି? ଟିକେ ଖରା ମାସରେ ଆମେ ଅଛୁ ବୋଇଲେ 30 ଡିଗ୍ରୀ ଆମର ଲାଗି କୋଲ୍ଡ ହେ, ତ ଟିକେ ଆଜ୍ ଥଣ୍ଡା ଅଛି। ତ it is 30 degree Celsius today. ଇନ ଆମେ ତାପମାତ୍ରା ଦେଖୁଛୁ। ତ ସେ ଜାଗାରେ କାଣା ହେସି, ଏନ୍ତା କେତେଟା ମାନେ ନାଉନ୍ ଅଛି, ଯେନ୍ ଯେନ୍ ନାଉନ୍ ମାନେ, କେନ୍ କେନ୍ ନାଉନ୍ ମାନେ, ଯେନ୍ତା କାଣା କାଣା ମାନେ, ତାକର୍ ଆକ୍ସନ୍ଟା କାଣା ହେସି? ଯେତେବେଲେ ସେ ଆକ୍ସନ୍ ମାନେ କରସନ୍, ସେ ଆକ୍ସନ୍ ଅଛେ, ସେ ଆକ୍ସନ୍ ମାନେ କାଣା କରସନ୍? ଯେତେବେଲେ ଆମେ ଟାଇମ୍ରେ ବ୍ୟବହାର କରୁଁ, ଡିଷ୍ଟାନ୍ସରେ ବ୍ୟବହାର କରୁଁ, ହେଲା। ତାପରେ ଇଟା ଗୁଟେ ଦେଖ, ଆଉ ଗୁଟେ ଡିଷ୍ଟାନ୍ସରେ ଦେଖ, it is 30 kilometer, ହେଲା, it is 30 kilometer, 30 କିଲୋମିଟରର କଥା ହଉଛି, it is, ଇଟା 30 କିଲୋମିଟର ଅଛେ ବୋଲିକରି ଆମେ ବୁଝମା। କିନ୍ତୁ ଇଟ୍ର ଇନ କିଛି ଅର୍ଥ ନାଇଁନ, ହେଲା, ଇଟା 30 କିଲୋମିଟର ଅଛେ, ହେଲା। ତ ଇଏ କାଣା କରସି? ଡିଷ୍ଟାନ୍ସକେ ଦେଖାସି, ଟାଇମ୍କେ ଦେଖାସି, ୱେଦରକେ ଦେଖାସି। କିଏ? ଇଟ୍ଟା। କିମ୍ବା ଆମକେ ଡିଷ୍ଟାନ୍ସକେ, ଟାଇମ୍କେ, ୱେଦରକେ ଦେଖାବାର୍ ଲାଗି ହେଲେ କି କହେବାର୍ ଲାଗି ହେଲେ, ହେଲା, ଆମେ କାଣା ବ୍ୟବହାର କର୍ମା? ଇଟ୍କେ ବ୍ୟବହାର କର୍ମା, ହେଲା। କାଣା ବ୍ୟବହାର କର୍ମା ଆମେ? ଇଟ୍କେ ବ୍ୟବହାର କର୍ମା, ଠିକ୍ ଅଛେ। It is far from here. ଦେଖ, ଇଠାନୁ ଦୂର ଅଛି। ଆମେ କାଣା କହୁଛୁଁ? It is far from there. Far ବୋଇଲେ ଦୂର ଅଛି, ଇଠାନୁ ଦୂର ଅଛି। ଆମର ଆକ୍ଚୁଆଲି କହବାରଟା କାଣା ହଉଛେ? ଇଠାନୁ ଦୂର ଅଛି, ଦୂର ଅଛି ତାର ମାନେ। ତ ଇଟ୍ ଇଜ୍ର ଇନ କିଛି, ଇଟ୍ର କିଛି ତାର ରିଅଲ୍ ମିନିଂ ନାଇଁନ। ଇଏ ଖାଲି ସୋଜ୍ ସବଜେକ୍ଟର ଜାଗାରେ ବସିଛି। ତ ହେଲା କାଣା? It is far from here. Clear? ତ ତମେ ଜାନଲ କାଣା? ଡିଷ୍ଟାନ୍ସ ଲାଗି, ଟାଇମ୍ ଲାଗି, ୱେଦର ଲାଗି, ହେଲା, କିଏ ଆସି ଇଟ୍କେ ଆମେ ବ୍ୟବହାର କରସୁଁ। କେନ୍ସି ବି ଏକ୍ଜିଷ୍ଟିଂ ଜିନିଷ୍କେ ଦେଖାବାର ଅଛି କିମ୍ବା ତାର୍ ଆଖେ ପାଖେ ଅଛି। ଏକ୍ଜିଷ୍ଟିଂ ଜିନିଷ୍ ବୋଇଲେ କାଣା? ସେ କାହାର ଆଗରେ ଥିବା, କେନ୍ ପଛଆଡ଼େ ଥିବା, କେନ୍ ଜାଗାନ ଥିବା, କେନ୍ ପ୍ଲେସ୍ରେ ଥିବା, ତାର୍ ଗୁଟେ ଠିକଣାଟେ ଅଛେ, ସେ ଠିକଣା ଜାଗାରେ ସେ ଅଛି, ହେଲା। ତ କେନ୍ସି ବି ହେବାର ଉପସ୍ଥିତିଟା, ଗୁଟେ ଜିନିଷ୍ଟେ ଗୁଟେ ଜାଗାନ ହେବାର ଉପସ୍ଥିତିଟାକେ ଆମକେ ଦେଖାବାର୍ ଲାଗି ହେଲେ ଆମେ କାଣାକେ ବ୍ୟବହାର କରସୁଁ? ଦେୟର୍କେ ବ୍ୟବହାର କରସୁଁ, ହେଲା। କାଣା ବ୍ୟବହାର କରସୁଁ? ଦେୟର୍କେ ଆମେ ବ୍ୟବହାର କରସୁଁ। ତ ଦେଖ, there is a temple near the river. ଦେଖ, ଭଲ୍ କରି ବୁଝ। There is a temple. ଦେଖ, ଟେମ୍ପୁଲ୍ କେନ୍ ଅଛେ? ଟେମ୍ପୁଲ୍ ନଦୀର ପାଖେ ଅଛେ। କେନ୍ ଅଛେ? ନଦୀର ପାଖେ ଅଛେ। There is ଗୁଟେ ଟେମ୍ପୁଲ୍ଟେ, there is a temple near the river. ତ ନଦୀର ପାଖେ ଗୁଟେ ମନ୍ଦିରଟେ ଅଛି। There is a temple. ତ ଏଇ ଯେନ୍ ଟେମ୍ପୁଲ୍ଟା ଇନୁ ଦେଖ, ଟେମ୍ପୁଲ୍ ନିୟର ଦ ରିଭର, ଏନ୍ତା କହେଲେ ବି ଆମେ ବୁଝିପାରମା ଯେ ଗୁଟେ ମନ୍ଦିରଟେ ଅଛି ବୋଲିକରି। କିନ୍ତୁ ଯେତେବେଲେ ଆମେ ତାକେ ବାକ୍ୟରେ, ହେଲା, ଯେତେବେଲେ ଆମେ ଲେଖ୍ମା, ତ ସେତେବେଲେ ଆମେ ଗୁଟେ ସବଜେକ୍ଟ ଜାଗାରେ ଗୁଟେ ୱାର୍ଡ଼ଟେ ପ୍ରୟୋଗ କର୍ମା, ହେଲା। ତ ସେଟା ହେଲା ଆମର୍ ଦେୟର। କାରଣ ଇନ ଇ ଯେନ୍ ଟେମ୍ପୁଲଟା ନଦୀର ପାଖେ ହେବାର ଉପସ୍ଥିତିଟାକେ ଦେଖଉଛେ, ଏକ୍ଜିଷ୍ଟକେ ଦେଖଉଛେ, ହେବାର ଉପସ୍ଥିତିକେ ଦେଖଉଛେ, ତ ସେଥିର୍ ଲାଗି ଆମେ ଦେୟର ବ୍ୟବହାର କର୍ମା। ହେଁ, ଆମେ "It is a temple near the river" ଏନ୍ତା କହି ନି ପାରୁ, କାରଣ ଆମେ ଇଟ୍ ନି ବ୍ୟବହାର କରି କରି ଆମେ ଦେୟର ବ୍ୟବହାର କର୍ମା। ଠିକ୍ ଅଛେ। ତାରପରେ there are three books on the table. ମୁଇଁ କାଣା କହେଲି? There are three books on the table. ତ ଇଟା ଟେବୁଲ୍ ଏ, ହେଲା, ଇନ ତିନିଟା ବୁକ୍ ଅଛି। ତ ବୁକ୍ଟା ଟେବୁଲ୍ ଉପରେ ଅଛେ। ତ ହେବାର ଉପସ୍ଥିତିଟା କିଏ ଅଛି? ବୁକ୍ଟା ଅଛି। ତ ଏଇ ଜାଗାରେ ମୁଇଁ କାଣା କହେମି? ଦେୟର ଲଗାମି। ଏ ଦେୟରର ଅର୍ଥ ସେଠାରେ ବୁକ୍ ଅଛି ବୋଲି ନି କହେବାର୍। ଆମେ ଇନ ଦେୟରର ଅର୍ଥ କିଛି ନାଇନ, ଇନ ଇଏ ତାର୍ ରିଏଲ୍ ମିନିଂରେ ନାଇନ। ଦେୟର ଆର୍, ହେଲା, there are three books on the table. ତ ଏ ବୁକ୍ ଇ ଟେବୁଲ୍ ଉପରେ ହେବାର ଉପସ୍ଥିତିକେ ଦେଖାବାର୍ ଲାଗି ଆମେ ଦେୟରକେ ବ୍ୟବହାର କରିଛୁଁ। ଠିକ୍ ଅଛେ। ତାରପରେ there is a boy in the village. ସେ ଗାଁରେ ଗୁଟେ ପିଲା ଅଛି, ସେ ଗାଁରେ ଗୁଟେ ପିଲା ଅଛି। ତ there is a boy in the village। ଦେଖବ, ଆମେ ଯେତେବେଲେ ଆଇମା ମାନକର୍ନୁ କାହାଣୀ ପଢୁଥିନା, ମାନେ କାହାଣୀ ଶୁଣୁଥିନା, କେନ୍ସି ବି କଥାନୀ ମାନେ ଯେନ୍ତା ଆମର୍ ଅଜା ଆଇ ଯେତେବେଲେ କହନ୍, ସେତେବେଲେ ଗୋଟେ ଗାଁ ଥି ଗୋଟେ ରଜାଟେ ଥିଲା, ଗୋଟେ ଗାଁ ଥି ଗୋଟେ ପିଲାଟେ ଥିଲା, ହେଲା। ତ ସେ କଥାକେ ତମେ ଇଂରାଜୀରେ କେନ୍ତା ଲେଖବ କି, ସେଟା ତ ସେ ଗାଁରେ ହେବାର ଉପସ୍ଥିତିକେ ଦେଖାଉଛେ, ସେ ଗାଁରେ ସେ ରଜାର ଥିବାର ଉପସ୍ଥିତିକେ ଦେଖା ହଉଛେ, ତାକର୍ ସେ ଜାଗାନ ରହେବାର ସ୍ଥିତିକେ ଦେଖା ହଉଛେ। ବଲେ ସେଟାକେ ତମେ ଇଂରାଜୀରେ କେନ୍ତା ଲେଖବ? ତ ଆମେ କାଣା କହେମା? There is a king, ହେଲା, there is a king। ଆମେ କାଣା କହେମା? There is a king in the village। ସେ ଗାଁରେ ଗୁଟେ ରଜାଟେ ଯେନ୍ତା ଥିଲା, ହେଲା। There is a king in the village। ସେ ଗାଁରେ ଗୁଟେ ରଜାଟେ ଥିଲା। ତାରପରେ ଫିର୍ କହେମା, ତ ଇଟା ହେବାର ଉପସ୍ଥିତିକେ ଦେଖାବାର ଲାଗି ଆମେ ଦେୟର୍କେ ବ୍ୟବହାର କରସୁଁ, ଠିକ୍ ଅଛେ। ଦେନ୍ ଟେନ୍ସର ତାର୍ ଟାଇମିଂକେ ବି, ହେଲା, ଟେନ୍ସର ଟାଇମିଂକେ ବି ଆମେ ଯେତେବେଲେ ଦେଖାବାର ଅଛି, ସେତେବେଲେ ଆମେ ଦେୟର୍କେ ବ୍ୟବହାର କରସୁଁ। ଯେନ୍ତା there was a problem। ଦେଖ, ଗୋଟେ ପ୍ରୋବ୍ଲେମଟେ ଥିଲା, ଇ ଦେୟର୍ଟା ପ୍ରୋବ୍ଲେମଟେ ଥିଲା, ଗୋଟେ ଟାଇମ୍ରେ ଥିଲା, ହେଲା। କେବେ ଥିଲା? ଅତୀତ କାଳରେ ଥିଲା। ତ ସେତେବେଲେ ଆମେ ଦେୟର୍କେ ଲଗାମା, there was a problem। କିନ୍ତୁ ଏବେ ବର୍ତ୍ତମାନ ପ୍ରୋବ୍ଲେମ୍ ନାଇଁ ନ, କିନ୍ତୁ ଇହାଦେ ପ୍ରୋବ୍ଲେମ୍ ଅଛେ ବେଲେ କାଣା ଲେଖମା ଆମେ? There is a problem। ଇହାଦେ ଗୁଟେ ପ୍ରୋବ୍ଲେମ୍ ଅଛି, ହେଁ, ଆମେ ଡାଉଟ୍ କରୁଛୁଁ ଯେ ଫ୍ୟୁଚର୍ରେ ଆମର କିଛି ପ୍ରୋବ୍ଲେମ୍ ହେଇପାରେ। ତ ଫ୍ୟୁଚର୍ ସମିଆ ଦେଖାମା ଆମେ। There will problem, ହେଲା। ତ ଇନ କାଣା କହୁଛୁ ଆମେ? There will be a meeting। ଆଚ୍ଛା, ଇନ will be ଲାଗବା। ତ ଦେଖ, there will be a problem। କାଣା ହେଲା? There will be a problem। ତ ପ୍ରୋବ୍ଲେମଟା ହେବା, ଇନ ପ୍ରୋବ୍ଲେମଟା ଅଛି, ଆଉ ପ୍ରୋବ୍ଲେମଟା ଥିଲା। ତ ଏନ୍ତା ମାନେ ଟେନ୍ସରେ ବି ଆମେ କାଣା କର୍ମା ଯେ ଟେନ୍ସର କେନ୍ସି ବି ସମିଆକେ ଦେଖାବାର୍ ଲାଗି ଆମେ ଦେୟର୍କେ ବ୍ୟବହାର କରସୁଁ, ଠିକ୍ ଅଛି। ଆଉ ଦେଖ, ଆଉ ଗୁଟେ ମେନ୍ ଜିନିଷ୍ ହେଲା, ଏ ଦେୟର୍ଟା ତମକେ କାଣା ହଉଛେ, ଇଏ ତମକେ ସିଙ୍ଗୁଲାର କି ପ୍ଲୁରାଲ କାଏଁଥିର ଲାଗି ଲାଗ୍ବା ବୋଲିକରି ଟିକେ ଡାଉଟ୍ ହଉଥିବା ତମର ଉପରେ। କିନ୍ତୁ ଇଏ ସବୁବେଲେ କାଣା ହେବା? ସିଙ୍ଗୁଲାର ଲାଗି ବି ହେବା, ପ୍ଲୁରାଲ ଲାଗି ବି ହେବା। କେନ୍ତା? ତ ସିଙ୍ଗୁଲାର ଲାଗି, ପ୍ଲୁରାଲ ଲାଗି ହେବା ବେଲେ କାଉଣ୍ଟେବଲ୍ ଲାଗି ବି ହେବା, ଅନକାଉଣ୍ଟେବଲ୍ ଲାଗି ବି ହେବା। ଯଦି କାଉଣ୍ଟେବଲ୍ ହେ ତ ଇଟା ସିଙ୍ଗୁଲାର, ଇଟା ପ୍ଲୁରାଲ। ଆଉ ଇଟା ଅନକାଉଣ୍ଟେବଲ୍ ହେ ତ ନାଉନ୍ କେନ୍ତା ହେବା? ଅନକାଉଣ୍ଟେବଲ୍ ନାଉନ୍ ଆସବା, ହେଲା। ଆଉ ଭାର୍ବଟା ସିଙ୍ଗୁଲାର ଫର୍ମ ନେବା। କାଣା? ଭାର୍ବଟା ସିଙ୍ଗୁଲାର ଫର୍ମ ନେବା। ପହଲା ଇଥିରଟା ବାକ୍ୟ ଦେଖ ଯେ there is a boy। ଦେଖ, ଗୁଟେ ପିଲାଟେ। କାଣା କହୁଛେ? There is a boy। ଗୁଟେ ପିଲାଟେ ଅଛି। ଗନି ପାରୁଛୁଁ। ଇନ କାଣା? କାଉଣ୍ଟେବଲ୍, ମାନେ ନାଉନ୍ ଏ। There are boys in the hostel। ଆମେ କାଣା କହୁଛୁଁ? There are boys in the hostel। ତ ଇନକା ଇଟା ବହୁବଚନ ହେଇଗଲା, ଆଉ ଇଟା ଏକବଚନ ହେଇଗଲା। ଇଟା ସିଙ୍ଗୁଲାର ଏ, ଇଟା ପ୍ଲୁରାଲ ଏ, କିନ୍ତୁ ଦେୟର୍ଟା ଲାଗୁଛି କି ନି ଲାଗୁଛି? ତ କହେବାର୍ କଥା ହେଲା, ଇଏ ସିଙ୍ଗୁଲାର ଲାଗି ବି ଆଏସି, ପ୍ଲୁରାଲ ଲାଗି ବି ଆଏସି। ଆଉ ସିଙ୍ଗୁଲାର ଆଉ ପ୍ଲୁରାଲ କାହାର କରି ପାରସୁଁ? ଯେନ୍ ନାଉନ୍ଟା କାଉଣ୍ଟେବଲ୍ ଏ। ତ ବୟଟା ଆମର କାଣା ଏ? କାଉଣ୍ଟେବଲ୍ ଏ। ୱାନ୍, ଟୁ, ଥ୍ରୀ, ଫୋର୍ କରିପାରସୁଁ। ଦେନ୍ ଆସ ଅନକାଉଣ୍ଟେବଲ୍ ନିକେ, ଯେନ୍ତା ୱାଟର, ଫୁଡ୍, ହେଲା, ୱାଟର, ଫୁଡ୍, ଇଟା ମାନେ ତୁମର କାଣା? ଅନକାଉଣ୍ଟେବଲ୍ ନାଉନ୍ ଆନ୍। ତ କାଣା ହେଲା? There is water. ମୁଇଁ କାଣା କହେନି କି ଏନ୍ତା ପ୍ୟାଣ୍ଟଟେ ଥିଲା ଯେନ୍ଟା ମଇଲା ଥିଲା, ମୁଇଁ ଏନ୍ତା କହବାର୍ ଲାଗି ଚାହୁଁଛେ, there is water. ହେଲା, କାଣା କହେନି? There is water There is water in the glass. ଇନ ପାଏନ୍ ଅଛି, ହେଲା, ଇନ ପାଏନ୍ ଅଛି କି ଏନ୍ତା ପାଏନ୍, ଇନ ମୁଇଁ ଯଦି ପାଏନ୍‌କେ ନେଇକରି କିଛି କହବାର୍ ଅଛି ବୋଇଲେ ଏନ୍ତା ପାଏନ୍‌ଟେ ଥିଲା ଯେନ୍ଟା ମଇଲା ଥିଲା ବି କହିପାରମି। ତ there is a water is not good. There is a water in the glass, there is a water in the village, there is a water, ଆଉ ବି କିଛି ଆମେ ବନେଇ ପାରମା। କିନ୍ତୁ କହେବାର୍ ସେନ୍ସଟା କାଣା ଏ ଯେ ଇ ୱାଟରଟା ଆମର୍ କାଣା? ଅନକାଉଣ୍ଟେବଲ୍ ନାଉନ୍ ଏ। ଇଟା ଯଦି ଅନକାଉଣ୍ଟେବଲ୍ ନାଉନ୍ ଏ, ତ ଅନକାଉଣ୍ଟେବଲ୍ ଲାଗି କାଣା ଭାର୍ବ ଯାଏସି? ସିଙ୍ଗୁଲାର ଭାର୍ବ ଯାଏସି। ଯଦି ସିଙ୍ଗୁଲାର ଭାର୍ବ ଯାଏସି, ତ ଇନ କିଛି ବଦଲାବ ନି ହୁଏ, କାରଣ ଇ ଦେୟରଟା ସିଙ୍ଗୁଲାର ଲାଗି ବି ଆଏସି, ପ୍ଲୁରାଲ ଲାଗି ବି ଆସିପାରସି। ଆଉ ଓଭରଅଲ୍ ପୁରା ଦେଖନା କାଣା ଯେ ଇ ଯେନ୍ ଦେୟରଟା ଏକ୍ଜିଷ୍ଟିଂ ଲାଗି ଆଏସି, ଏକ୍ଜିଷ୍ଟିଂ ଜିନିଷକେ ଦେଖାବାର୍ ଲାଗି। ହେଲା, ଏକ୍ଜିଷ୍ଟିଂ ଲାଗି ବ୍ୟବହାର କରସୁଁ କେନ୍ସି ବି ଜିନିଷ୍ର ହେବାରଟାକେ, ଆଉ କାଉଣ୍ଟେବୁଲ୍ ଲାଗି ଆଏସି, ଆଉ ଅନକାଉଣ୍ଟେବୁଲ୍ ଲାଗି ବି ଆସିପାରସି ନାଉନ୍। ଠିକ୍ ଅଛେ, କ୍ଲିୟର? ଆଉ ଇଟ୍‌ଟା କାହାର ଲାଗି ବ୍ୟବହାର ହେସି? ଇଟ୍‌ଟା ବ୍ୟବହାର ହେସି ତୁମର ଟାଇମ୍ ଲାଗି ବ୍ୟବହାର ହେସି, ୱେଦର ଲାଗି ବ୍ୟବହାର ହେସି, ଆଉ ଡିଷ୍ଟାନ୍ସ ଲାଗି ବ୍ୟବହାର ହେସି। ହେଲା, ଏନ୍ତା କଥା ମାନକେ କହେବାର୍ ଲାଗି ଆମେ କେବେ ବି ରିଏଲ୍ ସବଜେକ୍ଟର ଦରକାର ନାଇଁ ପଡ଼େ। ତ ହେଥିର୍ ଲାଗି ଆମେ ଇଟ୍ କିମ୍ବା ଦେୟରକେ ବ୍ୟବହାର କରି କରି ସେ କଥାକେ ଆମେ ଏକ୍ସପ୍ରେସ୍ କରସୁଁ। ଠିକ୍ ଅଛେ, ଦେଖ, ତାରପରେ ତାରପରେ ଇଟା ତମର ଲାଷ୍ଟ ଟାଇପ୍ ଥିଲା, ଯେନ୍ଟା କିଛି ନାଇଁ, ଇଟା ବେଶୀ ବି ଏତେ ଇଟା ନାଇନ, କାରଣ ଆମେ କହେଲା ବେଲେକା ଆମେ ଜାନି ପାରୁଛେ ଯେ ଏବେ ପାଏନ୍ ବର୍ଷି ପାରେ, ଇହାଦେ ପାଏନ୍ ବର୍ଷୁଛେ, ସେନ ସେ ଗାଁଥି ଗୁଟେ ପିଲାଟେ ଥିଲା, ସେନ ଏନ୍ତା ହେଇଥାଇପାରେ, ହେଲା, କି ଏନ୍ତା ଟାଇପ୍‌ର କଥାଟେ ଥିଲା, ଏନ୍ତା ଟାଇପ୍‌ର କଥାଟେ ହେବା, ଇ ସବୁ ଏନ୍ତା, ଇନ, ସେନ, ଏନ୍ତା ଟାଇପ୍‌ର ଆମେ କରସୁଁ। ବୋଇଲେ ସେ ଜାଗାନ କାଣା ହେସି, ଆମେ ସବଜେକ୍ଟକେ କହେବାର୍ ଲାଗି ନାଇଁ ଚାହେଁବାର୍, ସବଜେକ୍ଟର ଜାଗାକେ ଆମେ ଖୁଲା ଛାଡ଼ବାର୍ ଲାଗି ଚାହୁଁଛୁଁ, କିନ୍ତୁ କଥା କହେବାର୍ ଲାଗି ଚାହୁଁଛୁଁ, ଯେନ୍ କଥାଥି ସେ ଅର୍ଥଟା ପୁରା ଯିବା। ହେଲା, ଯେନ୍ତା କି ଇହାଦେ ବର୍ଷା ହଉଛି, ହେଲା, ବର୍ଷା ହେଇପାରେ, ହେଲା, ତ ଆମେ କାଣା ଚାହୁଁଛୁ ସେନକା, ଇନ ବର୍ଷା ହଉଛେ କି ହେନ ବର୍ଷା ହଉଛେ, ଆମେ ସେଟା ନାଇଁ କହେବାର୍, କିନ୍ତୁ it May ବି ରେନ୍। ଦେଖ, ଆଚ୍ଛା, ଇଟ୍ ମେ ବି ନାଇଁ, ଇଟ୍ ମେ ରେନ୍, ବର୍ଷା ହେଇପାରେ। କାଣା କହୁଛୁଁ? ବର୍ଷା ହେଇପାରେ। କିନ୍ତୁ ଏହା ବର୍ଷା ହେଇପାରେ ବୋଲି ଆମେ ଥୋଡ଼ି କହୁଛୁଁ, ନି କହେବାର୍, ଏହା ବର୍ଷା ହେଇପାରେ ବୋଲୁଛୁଁ। ହେଲା, ତ ଇ ଯେନ୍ ଆମେ ସବଜେକ୍ଟକେ ଖୋଜବାର୍ ଲାଗି ନାଇଁ ଚାହେଁବାର୍, ଆମେ ଗୁଟେ ୱାର୍ଡ଼ଟେ ଖାଲି ଲଗେଇ ଦେଇକରି ସବଜେକ୍ଟ ଜାଗାରେ ରଖିଦେଇକରି ଆମର୍ ମେନ୍ ଅର୍ଥଟା ପଲେଇ ଆଉଛେ। ତ ଇ ଯେନ୍ କଥାଟା ଯେନ୍ ଆସ୍ବା ଇଟ୍ କିମ୍ବା ଦେୟର ପରେ, ହେଲା, ଇଟ୍ କିମ୍ବା ଦେୟର ପରେ ମେନ୍ ମିନିଂଟା ହେବା ଆଫ୍ଟର ଭାର୍ବ। ହେଲା, ଭାର୍ବର ପରେ ହିଁ ତମର ମେନ୍ ମିନିଂଟା ଆସୁଛି। ଯେନ୍ତା ଫେର୍ ଇଟ୍ ଆଉ ଦେୟରକେ ନେଇକରି ଦୁଇଟା ସେଣ୍ଟେନ୍ସ ମୁଇଁ ବନେଇ ଦଉଛେଁ, ଆଉ ତାର୍ ତମର ଡିଫରେନ୍ସଟା ଦେଖେଇ ଦଉଛେଁ, କେନ୍ତା ହେଲେ ଯାଇକରି ତାର୍ ମାନେ ରିଏଲ୍ କଥାଟା ଆଏସି। It is raining, ହେଲା, ଆଉ there is a temple. ଦେଖ, ଇ ଜାଗାନ ତୁମେ ଦେଖ ଯେ ଇଟ୍ ପରେ ତୁମେ କିଛି ଜାନୁଛ କେଁ? ଇତାର ପରେ is raining ଅଛି। ତ is raining, ଇତାର ପରେ ଆମର ରିଏଲ୍ ମିନିଂ ଆସୁଛି। କାଣା ଆସୁଛି? ରିଏଲ୍ ମିନିଂ ଆସୁଛି, it is raining. ଫେର୍ ଇନୁ ତାର ପରେ ଭାର୍ବ, ଇଟା ଭାର୍ବ କେନ ଲାଗିଛି? ଇନ ଲାଗିଛି, is ଅ ଟେମ୍ପଲ୍, ଗୋଟେ ଟେମ୍ପଲ୍ ଅଛି। ବଲେ ଆଫ୍ଟର ଭାର୍ବ କାଣା ହଉଛି? ଆଫ୍ଟର ଭାର୍ବ ମିନିଂ ଆସୁଛି, ଆଫ୍ଟର ଭାର୍ବ ମିନିଂ ଆସୁଛି। ତ ଇତାର ରିଏଲ୍ ମିନିଂ ନାଇନ, ତମେ ଜାନଲ ଇଟ୍ କାହାର ଲାଗି ଲାଗ୍ସି, ଦେୟର କାହାର ଲାଗି ଲାଗ୍ସି, ଆଉ ଭାର୍ବ ପରେ ହିଁ ରିଏଲ୍ ମିନିଂ ଆଏସି। କ୍ଲିୟର? ତ ଇଟା ଥିଲା ଏକଦମ ଛୋଟିଆ ଟାଇପ୍‌ଟେ, କିନ୍ତୁ ମୋଷ୍ଟ ଇମ୍ପୋର୍ଟାଣ୍ଟ ଏ, ଇ ମାନେ ପ୍ରୋନାଉନ୍ ଭିତରଟା। ତ ଇଟା ଆମର୍ ପ୍ରୋନାଉନ୍ ପୁରା ସରଲା। ଦେନ୍ ଆମେ ଆଡଜେକ୍ଟିଭ୍‌କେ ଷ୍ଟାର୍ଟ କର୍ମା। ତ ଯଦି କ୍ଲାସ୍‌କେ ସମସ୍ତଙ୍କୁ ପସନ୍ଦ ଆସୁଛେ ତ ଲାଇକ୍ କରୁନ୍ ଆଉ କମେଣ୍ଟ କରୁନ୍, ଯେନ୍ଟା ଯଦି ଡାଉଟ୍ ରହିଯାଇଛେ ବେଲେ ସେୟାର କରବାରଟା ନାଇଁ ଭୁଲବେ, ଠିକ୍ ଅଛେ? ଆଉ ସବସ୍କ୍ରାଇବ୍ କରବାରଟା ବି ନାଇଁ ଭୁଲବେ, ଯାହାର ଦ୍ୱାରା ଆପଣ ଏନ୍ତା ସବୁ ଆହୁରି ଆଉ ମାନେ ପଢ଼ା ରିଲେଟେଡ୍ ଆମର ଯେତେ ବି ଇଂଲିଶ ଗ୍ରାମାର ଟପିକ୍ ମାନେ ସେଟା ଆମେ ଆନତ ଯିମା, ଠିକ୍ ଅଛେ? Bye bye, take care.